ତ ସେଥିର ଲାଗି ସବସ୍କ୍ରାଇବ କରିଦେଇଥ। ବାରି। ଇଟା ଆମର୍ ଖେତ୍ ଏ, ଲେକିନ୍ ଭାଇ, ଚାରିଆଡ଼େ କିନି ମୁର୍ଦାର ମାନେ ଦିଆ ହେଇଛେ। ଦେଖ, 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 ଉଲ୍ଟେଇ ଦବୁ ତୁଇ, ଉଲ୍ଟେଇ ଦେଇଥିଲୁ ନ। ଚିକେନ ରାନ୍ଧବ ଆଉ ଏନର୍ଜି କ୍ୟାପସୁଲ ନି ଦେବ, ତ ମଜା କାଣା? ଏତେ ବେଲୁ ପୁରା ଖେଇଦେ, ଖେଇଦେ ବେଲା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ବହୁତ ଜଣ କହୁଛନ୍ ଭିଡ଼ିଓ ଲେଟ୍ ହେଇଯାଉଛେ, ଲେଟ୍ ହେଇଯାଉଛେ, ଲେଟ୍ ହେଇଯାଉଛେ ବୋଲିକରି। କେନ୍ କି 4 ଦିନ, 5 ଦିନ, 3 ଦିନ, 2 ଦିନ ଏନ୍ତା ହିଁ ଭିଡ଼ିଓ ଆସୁଛେ। ତ ସେଥିର ଲାଗି ଫଟାଫଟ ଭିଡ଼ିଓ ବନାବାର୍ ଲାଗି ଆମେ ଆସିଯାଇଛୁଁ କେନ୍‌କେ ଦେଖ, ଏଦେ ଚେକ୍ କର। ଓଏ ହୋଏ, କନ୍ଦର୍ପ ଭାଇ ସାଙ୍ଗେ ଭୁଜି କରି, ଯେନ୍ଟା କି ଆମର୍ ଛୋଟ୍ ରହେସି ତାମାନେ ଡେ କ୍ୟାମ୍ପିଂ, ନି କେଁ? ଆମର୍ ନ ଟେଣ୍ଟ ନେଇନ, ତ ପୁରା ସେଟଅପ୍ ନେଇନ, ବେଲେ ସେଥିର ଲାଗି ଆମେ ନାଇଟ୍ କ୍ୟାମ୍ପିଂ କରି ନି ପାରୁ, ନହେଲେ କିନି ଆମେ ନାଇଟ୍ କ୍ୟାମ୍ପିଂ କରତୁ ଭାଇ। ଇଟା ଦେଖ, ଆମର୍ ହଉଛେ ଡେ କ୍ୟାମ୍ପିଂ ଇନ୍ତା ଭ୍ୟୁ ସାଙ୍ଗେ। ଆଉ ଆମେ ଏସୁଁ ଯେ କାଣା କାଣା ଧରି କରି ଏସୁଁ, ସେଟା ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଆଉ କାଣା କାଣା ହେବା ଯେବେ କିନି ସେଟା କହେମି। ସେ ଜିନିଷ୍ ଦେଖାବାର ଆଘନୁ ମୁଇଁ ଟାଇମ୍ ଦେଖଉଛେଁ ଏବେ, ହେଲା। ଏଦେ ଦେଖ ଟାଇମ୍ 11:55। ଭାଇ ସାହେବ, ଆମେ ଯେବେ ବି ଏନ୍ତା ଭୁଜି କରି ଆଇଲୁ କିନି, ଆମର୍ ଟାଇମ୍ ଏକା ଏନ୍ତା ହେସି, ପୁରା ଲେଟ୍, ପୁରା ଯେନ୍ଟା କି ଲେଟ୍‌କେ ଲେଟ୍ କହେସନ୍ ସେଟା। ଆମେ ଘରୁ ଆସ୍ଲୁ କେତେ, 11:35କେ ଘରୁ ବାହାରିଛୁ। ଆଉ ଇନ ସବୁ ସେଟଅପ୍ କରୁନ୍ କରୁନ୍ କିନି ଆମର୍ 11:55 ହେଇଗଲାନ। ତ ଇଟା ହିଁ ଆମର୍ ସେଟଅପ୍ ଏ, ଯେନ୍ଟା କି ଇନ ସବୁ ସାମାନ ମାନେ ଅଛେ। ଇଟା ଦେଖ ତେଲ୍ ଡୁଆ, ଇଟା ପେନ୍ ଦୁଇ ଜାର୍ ଧରି କରି ଯାଇଛୁଁ। ସବୁ ମସଲା ସାମାନ ମାନେ ଦେଖ, ନୁନ୍, ହଲ୍ଦି, ଶୁଖା ମିର୍ଚା, କଞ୍ଚା ମିର୍ଚା, ପିଆଜ୍, ଦହି, ମସଲା। ତାପରେ ଇ ବେଗ୍‌ରେ ଦେଖ ମୁଢ଼ି, ଚିକେନ୍, ଗୀତ ବଜାବାର୍ ଲାଗି ଇଟା ଆନିଛୁଁ, ଇଟା ଗୁଟେ ବଜାମା। ବହୁତ ଜଣ କମେଣ୍ଟ ବି କରୁଛନ୍, ଦାଦା ତୁମର୍ ଭିଡ଼ିଓ ଆସବାଟା ଲେଟ୍ ହେଇଯାଉଛେ, 4 ଦିନ 5 ଦିନ ହେଇଯାଉଛେ ଭିଡ଼ିଓ ନି ଆସବାର୍, ବହୁତ ଲେଟ୍‌ରେ ଆସୁଛେ ବୋଲିକରି। ଦେଖ, ମୁଇଁ ବନାମି ବେଲେ ବି ତ ଡେଲି ବ୍ଲଗ୍ ବନେଇ ପାରମି ଆରାମସେ ଘରେ ଥାଇକରି, ଲେକିନ୍ ଆପଣମାନେ ବୋର୍ ହେଇଯିବେ ନା, ବେଲେ ମୁଇଁ କଣ୍ଟେଣ୍ଟକେ ଧ୍ୟାନ ଦଉଛେଁ ମେନଲି ସେଟା, ସେଥିର ଲାଗି ଟିକେ ଲେଟ୍ ହେଇଯାଉଛେ। ଆଉ 1:30 ବଜେ ଆସବେ ସୁଧୀର, ବ୍ୟାସଦା ଆଉ ବିନୋଦ ଦା ଖେଇ। ଜଲ୍ଦି ରନ୍ଧା ବଢ଼ା କରୁ। ଖାଲି ଚିକେନ୍ ରାନ୍ଧବୁ ବେଲେ ଚିନ୍ତା ନାଇନ, ଆମକୁ 1:30 ବଜେ ତକ୍ ରାନ୍ଧବାର୍ ଅଛେ। ଯେନ୍ଟା କି କନ୍ଦର୍ପ ଭାଇ ପିଆଜ୍ କାଟି ବସଲାନ, ପିଆଜ୍ କାଟବା, ଖାଲି ପିଆଜ୍ କାଟବାରଟା, ପିଆଜ୍ ହିଁ ଅଛେ ନ କାଞ୍ଜି? ଆର୍ କାଣା କିଛି ନାଇଁ। ଆର୍ କିଛି ନାଇଁ ନ। ତ ଫ୍ରେଣ୍ଡସ୍, ତ ଚାଲ ଆମର୍ ସେଟଅପ୍ ପୁରା କମ୍ପ୍ଲିଟ୍ କରିଦଉଁ। ସେ ବକ୍ସ ଆନିଛୁ କାଞ୍ଜି? ବକ୍ସରେ ଗୀତ ବଜା। ଇ ପ୍ରକାର ବ୍ଲଗ୍ ମାନେ ଜଲ୍ଦି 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 ଆମର୍ ଆସବା। କେନ୍ ଲାଗି ମୋର୍ ଗ୍ୟାସଟା ଭରା ନି ହେଇଥାଇ, ଯେନେ ପୁରା ଖାଲି ହେଇଥିଲା ନି ବୋ। ବେଲେ ଇଟା ଭରେ କରି ଆନଲି ନ ଭାଇ, ଚାରଟା କେନ୍ ଭରେ କରି ଆନିଛେଁ। ତ କଣ୍ଟିନ୍ୟୁ କଣ୍ଟିନ୍ୟୁ ଆସବା ଏନ୍ତାଟା। ତ ସେଥିର ଲାଗି ସବସ୍କ୍ରାଇବ୍ କରିଦେଇଥ। ବାରି। ଆଉ ଗୁଟେ ମେନ୍ ଜିନିଷ୍, ଇନ୍ତା ପକାପୁକି ନି କରେ, ହେଁ? ଇଟା ସବୁ ବେଟି ବୁଟା କରି ତାମାନେ ବାହାରେ ଫିକ୍ମା, ହେଲା। ଆଉ ଏନ୍ତା ତାମାନେ ଅସ୍କଟିଆ ନି କରୁ ଜାଗା ମାନକୁ। ମୁଇଁ ଟେଣ୍ଟଟେ ମଗଉଛେଁ, ହେଲା, ଆମେ ନାଇଟ୍ କ୍ୟାମ୍ପିଂ ମାନେ କର୍ମା। ଇଟା ତ ଡେ ହଉଛେ, ଭୁଜି ଇଟା ବୋଲାଇବା, ଇଟା କ୍ୟାମ୍ପିଂ ନି, ହଁ, ନାଇଟ୍ କ୍ୟାମ୍ପିଂ ମାନେ କର୍ମା। ଆଉ ଇ ଜାଗାରେ ବି କିନି ରହମା। ଇଟା ଆମର୍ ଖେତ୍ ଏ, ଲେକିନ୍ ଭାଇ, ଚାରିଆଡ଼େ କିନି ମୁର୍ଦାର ମାନେ ଦିଆ ହେଇଛେ। ବେଲେ ଯେତେ ବି ମରି ଯାସନ୍ କିନି, ଇନ ହିଁ ସମକୁ ଦିଆ ହେଇଛେ, ଇ ସାଇଡ୍ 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 ସାଇଡ୍‌ରେ କିନି ସବୁଆଡ଼େ। ତ ଇନ ନାଇଟ୍ କ୍ୟାମ୍ପିଂ ଟିକେ ଡର୍ ଲାଗ୍ବା। ମୁଇଁ ଟେଣ୍ଟଟେ ମଗାଲେ ଯାକ୍, ବହୁତ ଜଲ୍ଦି ମଗାଲେ ଯାକ୍, ମଗାମି ମଗାମି ବୋଲଛେଁ କିନି, ପଇସା ଆଡ଼ଜଷ୍ଟ କରି ନି ପାରବାର୍। ତ ସେଥିର ଲାଗି ଗ୍ୟାସ୍ ଚଲାମି। ଚଲ। ତେଲ୍, ମସଲା ମୁସଲି ସବୁ ରେଡି କର। ସାଙ୍ଗେ ସାଙ୍ଗେ। ଆଉ ଗୁଟେ ଅଛେ, କାଲି ଏଟା ସଲା। ଆଉ ଇ ଚିକେନ୍‌ର ନାଁ କାଣା ଦେମା ଯେ କିନି ଆପଣମାନେ କମେଣ୍ଟ କରୁନ୍, ହେଲା। ଦିବ୍ୟ ସେଥିର ତ ଚିକେନ୍ ଦବାଇ କି କାଣା ଗୁଟେ ଦେଇଥିଲେ, ବାକି ମୁଇଁ ରାନ୍ଧୁଛେଁ, ଇ ଚିକେନ୍‌ର ରେସିପିର ନାଁ ଆପଣମାନେ କମେଣ୍ଟ କରୁନ୍। ଯେନ୍ ଚିକେନ୍‌ର ରେସିପି ନାଁ ଭଲ୍ ଲାଗଲା, ମୁଇଁ ସେ କମେଣ୍ଟକେ ପିନ୍ କରମି। କମେଣ୍ଟକେ ଯେ ଟଚ୍ କରବା କିନି ତାକର୍ ଉପରେ ଦିସ୍ବା, ପିନ୍ କରମି ସେ କମେଣ୍ଟକେ। ତ ଭଲ୍ ନାଁଟେ ବାଛ। 1.5 କେଜିର ଚିକେନ୍ ଏ, ଆଉ ଅଧା କେଜି ପୁରା ପିଆଜ୍ ଏ। ତ ଇତାର୍ ସାଙ୍ଗେ ଖାଲି ଗ୍ରେଭିଟା ବନାବାର ଅଛେ ପିଆଜ୍ ସାଙ୍ଗେ। ଦେଖ, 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 ଉଲ୍ଟେଇ ଦବୁ ତୁଇ, ଉଲ୍ଟେଇ ଦେଇଥିଲୁ ନ। ଇଆଡ଼କେ ଟିକେ ହେବା। ତ ଚାଲ, ଇହାଦେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ଚାରିଆଡ଼ର ଭ୍ୟୁ। ସାଉଣ୍ଡଟେ ବି ନି ଆସବାର୍, ଚେରେ ମାନଙ୍କର ସାଉଣ୍ଡ, ପତର ଯେନ୍ ପଡୁଛେ, ଆଉ ଏନ୍ତା ଭିତରେ ଏକା ଅଛୁଁ ଭାଇ। ଇଟା ଚେକ୍ କର। ଇହାଦେ ଆମର୍ ଚିକେନ୍ ଇଟା ବସିଛେ, ଯେନ୍ଟା କି ସିଝୁଛେ। ତ ଆମର୍ ନ ଖାଲି ଇଟା ଏନ୍ତା ମସଲା ହିଁ ଅଛେ ନ। ଆମେ ଘରୁ ବାଟଲା ମସଲା ନି ଆନି, କି ସେ ନନଭେଜ୍ ପେଷ୍ଟ ଯେନ୍ ମିଲସି ସେଟା ବି ନି ଆନି। ଜିରା ପାଉଡର, ତାପରେ ଅଛେ ବ୍ଲାକ୍ ପେପର, ଚିକେନ୍ ମସଲା। ମିଟ୍ ମସଲା ଯେନ୍ ଟଙ୍କିଆଟା ଆଏସି କିନି, ସେଥିରେ ହିଁ ମସ୍ତ ଲାଗ୍ସି ବସ୍। ବାକି ସେ ଜିନିଷଟା ଘରୁ ଭୁଲି ଯାଇଛେଁ ମୁଇଁ ଆନବାର୍ ଲାଗି। ଆଉ ଗୁଟେ ମେନ୍ ଜିନିଷ୍ ଅଛେ, ସେଟା ପକାଲା ବେଲେ ଦେଖାମି। ଆମେ ଏନ୍ତା ହିଁ ହେସି ଭାଇ, ତାମାନେ ସବୁ ଭୁଜିରେ ଆମର୍ ଯେନ୍ଟା ହଉ ଗୁଟେ ଅଖନ୍ ଜାଗା ହେସି ନ। ହରବର ହରବର ତରବରରେ ଆମେ ଆଏସୁଁ, କିଛି ପ୍ଲାନିଂ ନି ଥାଏ, ସଡନ୍ ପ୍ଲାନ୍ ହେସି, ତ ବାଧ୍ୟ ଏନ୍ତା ହେବା। ଗ୍ୟାସ୍ଟେ ଅଛେ ବୋଲି ଆମେ କେଡ଼େ ଟିଂ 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 କରୁଛୁଁ। କାଠେ ଏନ୍ତା କରତୁ ତ, ନେ ହୋ, ବାଧି ଯାତା। କାଠ କେନୁ ଜାଲବ? 12 ବଜି ହେବ, ଚୁଇଲ୍ ବନାବ, କାଠ ଜାଲବ, କେନ୍ତା ଲାଗ୍ବା କହ? ଇଟା ଗ୍ୟାସ୍ଟେ ଅଛେ ବୋଲି ଟିଂ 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 କରୁଛୁଁ। ଚାଲ ଭାଇ, ଚିକେନ୍ର କଣ୍ଡିସନ୍ ଦେଖ। ଓହୋ, ସିଝିଗଲାନ ପୁରା, ଆଉ ଟିକେ ଲାଗ୍ବା ଖାଲି। ଇଟାର ଉପରେ ଦେମା ଆମର୍ ତିନ୍ହି ମସଲା ଏକା ସାଙ୍ଗେ। ଚିକେନ୍ ରାନ୍ଧବ ଆଉ ଏନର୍ଜି କ୍ୟାପସୁଲ୍ ନି ଦେବ ତ ମଜା କାଣା? ତ ଚାଲ, କେତେଟା ଆମର ଏନର୍ଜି କ୍ୟାପସୁଲ୍ ଅଛେ ଦେଖ, ଛଅ, ସାତଟା, ସାତିଟା ପୁରା ପକାମା। ଏ ଦେ, ବେଶୀ ନାଇଁ, ଖଟା ପଲେଇ ଆଇବା। ଏ ଦେ, ଏତ୍କି। ଓହୋ, ଏତେ ବେଲୁ ପୁରା ଖେଇଦେ ଖେଇଦେ ବେଲା। କାଁ ହଉଛେ କନକ ଭାଇ? ତୋତେ ମନ୍ ଲାଗଲାନ କି ମନ୍ ନି ଲାଗବାର ଦେଖ। ଇଟା ବକ୍ସ ଆନିଥିଲୁ ତ ବକ୍ସ ହେତ୍କି ବେଲୁ ନି ବଜାବାର୍ ତେ। ତାମାନେ ଚିକେନ୍ରେ ଲାଗିଛୁଁ ରାନ୍ଧବାର୍ ଲାଗି। ତ ଏବେ ବଜାମା। ହାୟ ହାୟ। खुशी की मुबारक घड़ी आ गई है, दुल्हन का तो दिल दीवाना लगता है। सात फेरों से बंधा जज्बातों का ये बंधन। ଟାଇମ୍ ହେଇଗଲାନ 1:45। ଆମର୍ ଚିକେନ୍ ବି ରେଡି ହେଇଗଲାନ। ବାକି ସେ ବାବୁ ମାନକର୍ ଦେଖାକେ ଦର୍ଶନ ନିନ। ସେମାନେ ଇହାଦେ ବାହାରୁଛୁଁ, ସିହାଦେ ବାହାରୁଛୁଁ କରୁଛନ୍। କେନ୍ଥର ଲେଟ୍ ହଉଛେ ଯେ କି ଜାନେ। ଘରେ ବସିକରି ଖଉଛନ୍ କେଁ ବୋଲଛେ? ଖାଉଥିବେ ମାନେ, ଖାଉଥିବେ। ଭାତ୍ ଭୁତି ଖେଇ ଦେଇଥିବେ, କେନ୍ କି ଭାତ୍ ନି କରି ନା ଆମେ। ଆମେ ମୁଢ଼ି ଆର୍ ଚିକେନ୍ ଆନିଛୁଁ ନ। ଆଉ ଘରୁ ଟିକେ ଯେନ୍ଟା କି ବାସି ମୁଇଁ ଦୁଇଟା ଖେଇକରି ଆଇଛେଁ, ଆଉ ଭାଇ ବି ବାସି ଦୁଇଟା ଖେଇକରି ଆଇଛେ। ବେଲେ ସେଥିରେ ମେକଅପ୍ ହେବା। ବାସି ପନିର୍ ଗୁଟା ଗୁଟା ଖେଇ ଦେଇଛୁଁ। ଭୋକ୍ ନି ଲାଗ୍ବାର୍ ନ। ଆଉ ଚିକେନ୍ ମୁଢ଼ି ଗୁଟେ ଖାଏବ ଯେନ୍ତା ମଜା ଅଛେ ଭାଇ, ସେଟା କେହନିଥିର୍ ମଜା ନାଇନ। ଇଥିରର୍ କମ୍ବିନେସନ୍ ନା ଗୁଟେ ଧମାକା ଏ। ଏତ୍କି ଲେଟ୍ ଇଟା କରସ, 2 ବାଜଲାନ ଆଉ। 2 ବାଜଲାନ ଆଉ ଏତ୍କି ଲେଟ୍। ହେଁ? ସୁଧୀର ଯେ, ସୁଧୀର ନି ଆସି। କାଣା ବାସି ଥିରି ଧରି କରି ଯାଅ କେଁ ବୋଲଛେ? ହେଁ? ଓଏ, ଓଏ। ଚାଲ ଭାଇ, ବସିଗଲୁନ ଚାରି ଜଣ। ଆଉ ଏ ଦେ ଚେକ୍ କର। ଆମର୍ ଚିକେନ୍, ଇତାର୍ ନାଁ କିନି କମେଣ୍ଟ କରବେ, ହେଲା? ଚିକେନ୍ କାଣା ହେବା ଆଜି? ବାକି ଦେଖ। ଇଟା ଗୁଟେ କାଣା? ଓ, ହେଟା ଫୁଲ୍ ହେ, ଫୁଲ୍। ଗୁଲାପ ଫୁଲ୍ ହେ। ଗୁଲାପ ଫୁଲ୍। ଲେକିନ୍ ଆଜିର ଚିକେନ୍ ବ୍ୟାସ ଦାକେ ପହଲା ପଚରାମା, କେନ୍ତା ଲାଗୁଛେ ଯେ? ପୁରା କଡ଼କ ହେ। ତୋର ରାନ୍ଧବାର୍ ପୁରା କ୍ୱାଲିଟି ଅଛେ। ଦିବ୍ୟ ନୁ ଜିତମି କି ହାରମି କହ? ଭାଇଟା ନି କହନ, ଭାଇ ରାନ୍ଧିଛେ ଆଉ। ମଜା କର, ମସ୍ତି କର, ଲାଇଫ୍‌କେ ଏନ୍ଜୟ କର। ତ ଫ୍ରେଣ୍ଡସ୍, ଇହାଦେ ସୁଧୀର ଆସିଗଲାନ, ଆଉ ଇ ତିନିଟା କିନି ଆମକୁ ବେଡ଼ା ବନାମୁ ବୋଲୁଥିଲେ। ଭାତ ଧରିକରି ଆଇଛନ୍ ଘରୁ, ଆଉ ଇଟା ଇହାଦେ ଖଉଛନ୍। ଲେକିନ୍ ଆମେ ତ ଭାଇ ଖେଇକରି ଏକା ଆସିଛୁ, ଇମାନେ କାଣା ବେଡ଼ା ବନାବେ ଆମକୁ? ହେଁ? ମାଂସ ନି ଦେବ ତୁଇ। ମାଂସ ନି ଦେବା ତ? ନା, ନା, ନା। ଏମାନଙ୍କୁ ମାଂସ ଦିଅ, ଭୁଲି ଯାଇଛ ଯେ। ମାଂସ ଦିଅ। ମାଂସ କେନ ଅଛି ରେ? ଫୁଟେ ଫୁଟେ ପେ ନେଉଛ। ତ ଫ୍ରେଣ୍ଡସ୍, ଖାନା ପିନା ସରଲା। ଇନ ଦେଖ, ଏଟା ଡଷ୍ଟବିନ୍ ବନେଇଥିଲୁ, ଆଉ ଏଟା ସବୁ ଇନ ଭରିଛୁ। ସେ ଉଇଲ୍ ଚୁକା, ଏଟା ଜରି ମାନେ। ତୁମେମାନେ ଭାବୁଥିବ କି ଇମାନେ ନି ନଉଥିବେ, ଠକୁଥିବେ ବୋଲୁଥିବ ନି, ଲେକିନ୍ ଆମେ ଏଟା ଗଁଠେ କରି ନେମୁ ଏଟା। ଆକ୍ଚୁଆଲିରେ ସତ୍ କଥା କହେମି ବେଲେ କିନି, ଇ ବ୍ଲଗ୍‌ଟା କିନି ଆପଣମାନଙ୍କର ଲାଗି ବନା ହଉଛେ। ଆଉ ଇମାନଙ୍କୁ ଠଗି ଭଣି କରି ମୁଇଁ ଆନସି, ଏନ୍ତା ଭୁଜି କରୁଁ ବୋଲିକରି। କେଲେ କି ନି ଆନବ ବଏଲେ ଭିଡ଼ିଓ କେନ୍ତା ବନବା, ବ୍ଲଗ୍ କେନ୍ତା ବନବା? ତ ସେଥିର ଲାଗି। ଆଉ ଇମାନେ ବେଡ଼ା ହେଇଯାଏସନ୍, ପଇସା ପତର୍ ଦେସନ୍, ଭୁଜି କରସୁଁ, ଖାଏସୁଁ ପିସୁଁ, ଘରକେ ଯାଏସୁଁ।